ଆଜି ନାସ୍ତାଥି କାଣା ବନେଇଛେଁ ମୁଇଁ ଦେଖୁନ୍। ଜୁହାର୍, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ସେ ଥିବେ, ଆମେ ବି ଭଲ୍ସେ ଅଛୁଁ। ସଖାଲୁ ଇଟା ମୁଇଁ ମୁଗ୍ ଦାଏଲ୍ ବତୁରେଇଥିଲି, ଅଦା ଦୁଇ ଖଣ୍ଡ, ମିର୍ଚା ଦୁଇଟା ଦେଇକରି ତାକେ ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଇଟା ନୁନ୍ ଟିକେ ଦେଇଦେଇଛେଁ, ତାକେ ଫେଣ୍ଟିଛେଁ ଭଲ୍ କରି। ଫେଣ୍ଟି ସାରିଲା ପରେ ତାପରେ ତାୱା ବସେଇକରି ଚିଲ୍ଲା ବନେଇଛେଁ। ଇଟାକେ ଚିଲ୍ଲା ବଲସନ୍ ପରେ, ଆମେ ତ ପହେଲା ଖାଉଛୁଁ ବନେଇକରି, କେବେ ନାଇଁ ଖାଇଥାଇ। ବେଲେ ବନେଇଛେଁ, ସାଧା ବନେଇଛେଁ, ପିଆଜ୍ ଦେଇକରି। ତାପରେ ଟମାଟର୍, କଞ୍ଚା ମିର୍ଚା, ଧନିଆ ପତର୍ ଏସବୁ ସେ ଆମର୍ ମୁଗ୍ ଦାଏଲ୍ର ହେଟା ପିଠଉଥି ପକେଇକରି ବି ବନେଇଛେଁ। ଦୁଇଟା ବି ଯେନ୍ତା ବନାବ ଟେଷ୍ଟ ଲାଗୁଛେ, ସେଟା ବି ଭଲ୍ ଲାଗୁଛେ, ଇଟା ବି ଭଲ୍ ଲାଗୁଛେ, ଦୁଇଟା ଟେଷ୍ଟ ଲାଗୁଛେ। ଧନିଆ ପତର୍ ଚଟନି ଥି ଖାଏବ ବେଲେ ବି ବଢ଼ିଆଁ ଲାଗ୍ବା, ସସ୍ ଥି ଖାଏବ ବେଲେ ବି ବଢ଼ିଆଁ ଲାଗ୍ବା। ତାପରେ ଇଟା ତାର୍ ବାପାକେ ଦେଇଛେଁ, ତାର୍ ବାବା ବୋଲଛନ୍ ବଢ଼ିଆଁ ଲାଗୁଛେ, କେବେ ନେବ। ଆଉ ତାପରେ ଦୁଇପହର୍ ଥି କାଣା ବନାମି? ଭାତ୍ ବନେଇଛେଁ, ପୁଟଲ୍ ଆର୍ ବାଇଗନ୍ର ସବଜି ବନେଇଛେଁ, ତାମାନେ କଷା ବଲୁନ୍ ତ, ପୁଟଲ୍ ବାଇଗନ୍ କଷା ବନେଇଛେଁ, ଆଉ ଶାଗ୍ ବନେଇଛେଁ। କେଁ ଶାଗ୍ ଯେ ଏଟା ମୁଇଁ ନାଇଁ ଜାନି, ଲେକିନ୍ ଆମର୍ ପାଖେ ଅଛନ୍ ପଡ଼ୋଶୀ, ମୋର୍ ମାଉସୀ ବଲସି, ସେମାନେ ଦେଇଥିଲେ, ବନେଇକରି ଖୁଆ, ଭଲ୍ ଲାଗ୍ସି ଶାଗ୍ ବୋଇଲେ ଯେ ଆଜ୍ ବନେଇଥିଲି। ବଡ଼ି, ପିଆଜ୍, ଟମାଟର୍ ଦେଇକରି, ଲେକିନ୍ ହେଟା ବି ବଢ଼ିଆଁ ଲାଗୁଥିଲା। ତାପରେ ଚାରୁ ବନେଇଥିଲି ଆଉ ଖାଇଲୁ ଦୁଇପହର୍ ଖାନା ସାଧା।